ନମସ୍କାର, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ସମ୍ବଲପୁରୀ ଦିନର ଶୁଭେଚ୍ଛା ଆଉ ଅଭିନନ୍ଦନ। ଆଜି ତ ସମ୍ବଲପୁରୀ ଦିନ, ଆପଣମାନେ ସମସ୍ତେ ଜାଣିଛନ୍, ମୁଇଁ କାଣା କହେମି। ତ ସମ୍ବଲପୁରୀ ଦିନରେ ନା ସମସ୍ତେ ସମ୍ବଲପୁରୀ ପିନ୍ଧମା, ସମ୍ବଲପୁରୀ ଖାନା ଖାଏମା, ଆଉ ସବୁ ସମ୍ବଲପୁରୀ ହିସାବରେ ହିଁ ମନାମା। ତ ମୁଇଁ ଆଜି ସମ୍ବଲପୁରୀ ଦିନରେ ଆପଣମାନଙ୍କୁ ଗୁଟେ ଅନୁରୋଧ କରୁଛେଁ ଯେ ମୋର୍ ଚ୍ୟାନେଲ୍କେ ଟିକେ ଆଗକେ ନେବାର୍ ଲାଗି ଆପଣମାନେ ସପୋର୍ଟ କରୁନ୍। କେନ୍ଥିର୍ ଲାଗି ମୋର୍ ଚ୍ୟାନେଲ୍ ନା ବର୍ଷେ ଉପରେ ହେଇଗଲାନ, ବର୍ଷେ ଉପରେ ହେଲାକେ ସବସ୍କ୍ରାଇବର୍ ତ କମ୍ପ୍ଲିଟ୍ ହେଇଯାଇଛନ୍, ବାକି ୱାଚ୍ ଟାଇମ୍ ମୋର୍ କଟି କଟି ଯାଉଛେ। ୱାଚ୍ ଟାଇମ୍ କମ୍ପ୍ଲିଟ୍ ହେଇଥିଲାନ, କିନ୍ତୁ ବର୍ଷେ ହେଇଗଲାକେ ସବୁ କଟି କଟି ଯାଉଛେ। ଆଉ କେନ୍ତା କାଣା ହେସି ଯେ ତ ମୁଇଁ ଅଧିକା ବି ନାଇଁ ଜାନବାର୍, ମାନେ ଯେତ୍କି ଯାହା ଜାଣୁଛେଁ କରୁଛେଁ। ତ ମତେ ଯେନ୍ ମାନେ ବି ଦେଖୁଛନ୍, ଆମର୍ ସମ୍ବଲପୁରିଆ ମାନେ, ସମ୍ବଲପୁରିଆ ମାନେ କାଣା, ମୁଇଁ ସମସ୍ତଙ୍କୁ କହୁଛେଁ, ଆଉ ସମ୍ବଲପୁରୀ ଦିନରେ ବେଶୀକିନା ସମ୍ବଲପୁରିଆ ମାନଙ୍କୁ ହିଁ କହୁଛେଁ। ମୋର୍ ଦାଦା, ଭାଇ, ଭଉଣୀ, ମାଉସୀ, ମଉସା, କାକା, ଖୁଡ଼ି ଯେନ୍ ମାନେ ବି ମତେ ଦେଖୁଛନ୍, ପ୍ଲିଜ୍, ପ୍ଲିଜ୍, ପ୍ଲିଜ୍ ମତେ ଟିକେ ସପୋର୍ଟ କରୁନ୍। ଆଉ କାଣା କହେମି, ସମ୍ବଲପୁରୀ ଦିନରେ ସମସ୍ତେ ହେପି ସେ ସମ୍ବଲପୁରୀ ଦିନ ମନଉନ୍। ରହିଲି, ନମସ୍କାର।